my best feeling in life, guys. 1-2 ବଜେ ଆସ, ଦର୍ଶନ କର, କଲା ନିଜର ଘର ପଲ। ଜୟ ଜଗନ୍ନାଥ, ଜୟ ମା ସମଲେଇ ସବକୁ। ସବେ କେନ୍ତା ଅଛ? ଭଲ୍ ଅଛ? I Hope କି ସବେ ଭଲ୍ ହିଁ ଥିବେ। ଏବେ ଆମେ ଅଛୁ NH ରେ। ଏବେ ଆମକେ ଯିବାର ଥିଲା ଅଯୋଧ୍ୟା, ବାକି ଅଯୋଧ୍ୟା ଆମେ ନାଇଁ ଯାଇ ପାରଲୁ, କାଏଁ କି ବହୁତ ହି ବେଶୀ ଇନୁ ଟ୍ରାଫିକ୍ ଜାମ୍ ଅଛେ ଟୋଲ୍ ଗେଟ୍ ରେ। ଭାଇ, ଟୋଲ୍ ଗେଟ୍ ରେ ହିଁ ପାର୍ ନାଇଁ କରିଦେବାର୍ ବସ୍ ମାନକେ। ଆଉ ଇନୁ ଆମେ କାଣା ହେଇଯିମୁ ଭାବୁଛୁଁ, ଇନୁ ଆମେ ରିଟର୍ନ ହଉଛୁଁ। ଆଉ ଇନୁ ଆମେ ଯାଇପାରୁ ବନାରସ, ଆଉ ବନାରସରୁ ତାପରେ ଫେର୍ ଆମେ ଅଲଗା କେନ୍ କେନ୍ ଜାଗା ଯିମୁ, ହେଟା ଏକ୍ସପ୍ଲୋର କରମୁ। ଆଉ ହେଟା ଆମେ ଭ୍ଲଗ୍ରେ ଆଗରେ କଣ୍ଟିନ୍ୟୁ କର୍ମା। ଏବେ ଫିଲହାଲ ତ ଆମେ ଅଛୁଁ लखनऊ जाने वाला ଯେନ୍ ଇଟା ଅଛେ, ଇନୁ NH ରେ ଅଛୁଁ। ଇନୁ ଆମେ କେନ୍କେ ଯିମା, କେନ୍ ଆଡ଼େ ଯିମା, ହେଟା ଆମେ ଏବେ ତକ୍ ଡିସାଇଡ୍ ନୁହେଁ କରୁଁ ତାଲ୍। ବାକି ହୋପଫୁଲି ମତେ ଯାହା ଲାଗୁଛେ କି ଏବେ ଆମେ ଯିମୁ ବନାରସ। ଓକେ, ତ ସି you there. ତ ଗାଇଜ୍, ଇଟା ମୋର୍ ପହଲା ଚା ଏ ବନାରସରେ। ଆଉ ଇଟା ମୁଇଁ କେନ୍ ଗୋଟେ ଜାଗା ଗୋଟେ ପିଉଛେଁ, କାଶୀରୁ 10 କିଲୋମିଟର ଦୂର ଏ। ତ ଇନୁ ମୁଇଁ ପହଲା କୁଲଡ଼ ଚା ଗୋଟେ ଟ୍ରାଏ କରୁଛେଁ ଆଉ। ଟେଷ୍ଟ ଠିକ୍ ଠାକ୍ ଅଛେ, ବେଶୀ ଭଲ୍ ନାଇଁନ। ଆଗାଡ଼େ ଦେଖମା, ଆଗାଡ଼େ ପିମା ବେଲେ ଜନା ପଡ଼ବା କେନ୍ ଟେଷ୍ଟ ଏ, କାଣା ଏ। Okay, let's go. ରାତିରର୍ 1 ବାଜଛେ ଏବେ, ବଟ୍ ଷ୍ଟିଲ୍ ସବୁ ଦୁକାନ ବଜାର, ଗେଷ୍ଟ ହାଉସ୍, ରେଷ୍ଟୁରାଣ୍ଟ ତ ନେଇକି ସବୁ ଜିନିଷ୍ ମାନେ ଖୁଲା ଅଛେ। ଦେଖିକି ବହୁତ ଭଲ୍ ଲାଗୁଛେ ୟାର, କାଏଁ କି ଏନ୍ତା ଟାଇମ୍ ହିଁ ଥିସି ଯେନ୍ ଟାଇମ୍ରେ ଭଲ୍ କମେଇ ପାରବ ଆପଣ ମାନେ, ଯଦି ଆପଣ ଏନ୍ତା ଟୁରିଜମ୍ ହଟସ୍ପଟ୍ ଯେନ୍ତା ଜାଗା ମାନଙ୍କର୍ ଥି ରହୁଛନ୍, ଏନ୍ତା ଧାମ ବଗେରା ଥି ବୋଇଲେ ହେ ଜାଗାରେ ଟିକେ ଭଲ୍ କମେଇ ହେବା। ଭଲ୍ ଲାଗଲା ୟାର ଦେଖିକି, ଲେକିନ୍ ଲୋକମାନେ ଭଲ୍ କମଉଛନ୍, ଭଲ୍ ପଇସା କମଉଛନ୍। ଅଟୋ ବାଲା ମାନେ ୟାର ଆରାଉଣ୍ଡ ଦିନକ 10,000 ତକ୍ କମଉଛନ୍, ମାନେ 10,000 ଇଣ୍ଟୁ 10 କଲେ 10 ଦିନରେ ଲାଖେ, ଆଉ 3 ମାସ, ମାନେ ମାସେ ଭିତରେ 3 ଲାଖ ଟଙ୍କା କମେଇ ଦଉଛନ୍। ଗୁଡ୍ ଜବ୍ ୟାର। ତ ଗାଇଜ୍, ଯେନ୍ତା କି ଆପଣମାନେ ଦେଖିପାରୁଥିବେ, ମୁଇଁ ଆସି ଯାଇଛେଁ ବନାରସ, ଆଉ ଏବେ ଯାଉଛେଁ ମୁଇଁ ଘାଟ ନିକେ, ଆଉ ଘାଟରେ ମୁଇଁ ଭ୍ଲଗ୍ଟା କଣ୍ଟିନ୍ୟୁ କରମି। ଓକେ ଭାଇ, ମୁଇଁ ପହଲି ବାର ଇଟା ଘାଟ ଯାଉଛେଁ ୟାର, ମତଲବ ବନାରସର ଘାଟକେ ମୁଇଁ ପହଲା ଥର ଛିମି ପାନିରେ, ମତଲବ ଗଙ୍ଗା ମୈୟାକେ। ଗଙ୍ଗା ମୈୟାନେ ମୁଇଁ ଗାଧଲିନ, ବଟ୍ ମୁଇଁ ଘାଟକେ ପହଲା ଥର ଆଜି ଛିମି। So thank you, thank you God, thank you so much. ଜୟ ଜଗନ୍ନାଥ। ଚାଲ ଯୋ, ଜୟ ମା ସମଲେଇ। ଭାଇ, ରାତିର୍ 1 ବଜେ ଏତେ ଭିଡ଼ ହେବା ନା, ମତେ ବିଶ୍ୱାସ ନାଇଁ ହେବାର ଭାଇ, ଏତେ ଭିଡ଼ ହେବା ରାତିର୍ 1 ବଜେ। ଲୋକ୍ ଦେଖ ଭାଇ, କେତେ ଲୋକ୍, ଇନୁ ଏତେ ଲୋକ୍, ସି ସାଇଡ୍ ସେ ଏତେ ଲୋକ୍, ପୁରା ଦେଖବ ବୋଇଲେ ନା, ପୁରା ଲୋକ୍ ମାନେ ପୁରା ଭରି ଯାଇଛନ୍ ଭାଇ। ଆଉ ଏଟା ଫେର୍ କେତେ ବଜେ? ରାତିରର୍ 1 ବଜେ। ୱାଓ। ରାସ୍ତାରେ ମୁଇଁ ଦେଖଲି କି ଭାଇ, ବହୁତେ ଲୋକର୍ ନା ବହୁତ ସାରା ଚପଲ ପଡ଼ିଥାଏ, ହେଲା। ଫେର୍ ମୁଇଁ ଭାବଲି ୟାର, ରାସ୍ତାରେ ଏତେ ଲୋକର୍ ଚପଲ ପଡ଼ବାଟା ଗୁଟେ ଅଲଗା ଗୁଟେ ନୂଆ କଥା ହେ। ଆଉ ଏତେ ଲୋକର୍ ଫେର୍ ଚପଲ, ଫେର୍ ମତେ ସୋର୍ ଆଲା ଭାଇ, ଆଜିକା ସକାଲେ ଗୁଟେ ଭିଡ଼ିଓଟେ ଦେଖିଥିନି ମୁଇଁ, ସେଥି ବହୁତେ ଲୋକ୍ ମାନେ ନା ଇନୁ ଇହି ରୋଡରେ ପୁରା କା ପୁରା ଭିଡ଼ ହେଇଥିଲେ। ମାନେ ଇ ରୋଡରେ ଆଜି କମ୍ ସେ କମ୍ ବହୁତେ ଲୋକ୍ ପୁରା ଏକଦମ୍ ଭଗଦଡ଼ର ଶିକାର ହେଇଛନ୍ ଭାଇ। ବୋଇଲେ ହେତାନୁ ବେଟର୍ ହେ ଭାଇ, ସକାଲ ସକାଲ ଆସ, ରାତିରେ 1-2 ବଜେ ଆସ, ଦର୍ଶନ କର, କଲା ନିଜର ଘର ପଲ। ବେଶୀ ଜ୍ଞାନ, ବେଶୀ ଇ ସବୁ ଜିନିଷରେ ନା ଟାଇମ୍ ବର୍ବାଦ ନାଇଁ କର। ଏତେ ବଜେ ଗଲେ ଏଇଟା ହେବା, ସେତେ ବଜେ ଗଲେ ସେଟା ହେବା, ଫଲାନା ଢିମକାନା ଏତେ ନାଇଁ ଭାବ। ଯେନ୍ ବଜେ ତମର ଟାଇମ୍ ମିଲୁଛେ, ହେତେବେଲକେ ତୁମେ ଯ, ଦର୍ଶନ କର, ଆଉ ଘର ଘୁରା ପଲ, ବୁଝିଲ? ଇନର୍ ଭିଡ଼ ଭାଡ଼ ଦେଖିକିନା ମୋର୍ ପୁରା ମୁଡ୍ ଖରାପ ହେଇଗଲାନ ହୋ। ଏତେ ଭିଡ଼ ହେଇଛନ୍ ନା ପିଲେ, ମାନେ ଗୁଟେ ଲୋକ୍ ଗୁଟେକେ ଚାଲବାର୍, 1-2 ବଜେ ଆଡ଼େ ଭାଇ ଲୋକ୍ ଗୁଟେ ଚାଲବାର୍ ଲାଗି ସୁବିଧା ନାଇନ, ଦେଖ ତ। ଫୁଲ୍ ଭିଡ଼ ହେଇଛନ୍ ଭାଇ, ବହୁତ ମୁସ୍କିଲ ସେ ହଗା ମୁତା କରିଛେଁ, ଏବେ ବ୍ରଶ୍ କରୁଛେଁ, ବ୍ରଶ୍ ସାରିକି ତମକୁ ମାନକେ ଭେଟ୍ ପଡ଼ମି, ଓକେ? ଗାଇଜ୍, ମୁଇଁ ଲାଇନ୍ରେ ଏଟା ଠିଆ ହେଇଛେଁ, ଟୋଟାଲ୍ 2.5 ଆୱାର୍ସ ହେଲାନ, ମୁଇଁ ଲାଇନ୍ଟା କ୍ରସ୍ ବି ନାଇଁ କରିପାରେ। ଏବେ ଦେଖୁଁ ଆଗକେ କାଣା ହଉଛେ। ଏତେ ଦୂର ତକ୍ ତ ପହଞ୍ଚି ଗଲି, ଏବେ ଆଗକେ କେତେ ଟାଇମ୍ ଲାଗ୍ବା ମୁଇଁ କିଛି କହି ନାଇଁ ପାରେ। ତ ଯଉଁ ଦେଖୁଁ କାଣା ହଉଛେ। ମାନେ ଆଉ ସେମାନଙ୍କର ବହେନ୍ ମାନେ, ଭାଇ ମାନେ, ପ୍ଲିଜ୍ ୟାର, ନାଇଁ ଆବ ୟାର କାଶୀ ବିଶ୍ୱନାଥ, ଏବେ ବହୁତ ବେଶୀ ଭିଡ଼ ହେଇଛେ, ଏତେ ରଶ୍ ଭାଇ ଦେଖ। ବହୁତ ଇମ୍ପୋର୍ଟାଣ୍ଟ ନ୍ୟୁଜ୍ ହେ ଭାଇ। ତୁମେ ଯେନ୍ତା ହେଲେ ବି ଏବେ ସାଙ୍ଗେ ସାଙ୍ଗେ ନାଇଁ ଆଇବ, ନାଇଁ ପ୍ଲାନ୍ କର, ଟିକେ ଟାଇମ୍ ଯାଉ, ତାପରେ ଫେର୍ ଆଇବ। କାଏଁ କି ଏବେ ବହୁତ ଲୋକ୍, ଯେନ୍ ଲୋକ୍ ପ୍ରୟାଗରାଜ ଯାଉଛେ, ସେନ୍ ଲୋକ୍ ଇନକେ ବି ଆଉଛେ, ତ ହେ ହିସାବରେ ନିଜର ପ୍ଲାନ୍ କରବ, ଆଉ ଭାବି ଚିନ୍ତି କରି ପ୍ଲାନ୍ କରବ। ଓକେ, thank you, ଜୟ ଜଗନ୍ନାଥ, ଜୟ ମା ସମଲେଇ ସବକୁ। ମୋର୍ ଫୋନ୍ର ବ୍ୟାଟେରୀ ଡେଡ୍ ହେଇଯାଇଛେ, ବେଲେ ମୁଇଁ ଇଟା କେନ୍ ଗୁଟେ ଦୁକାନ ଗୁଟେରେ ଇଟା ଚାର୍ଜ କରୁଛେଁ। ଏ ଗଲି ହେ। କେତେ ସୁନ୍ଦର ଜାଗା ଭାଇ, କେତେ ଭଲ୍ ଲୋକ୍ ମାନେ ଅଛନ୍। ଥରେ ପଚରାଲି ଚାର୍ଜ କରମି କେଁ, ସାଙ୍ଗେ ସାଙ୍ଗେ କହେଲେ ହଁ ଭାଇ, ଚାର୍ଜ କରିଦେ। Thank ଗଡ୍। ମନ୍ଦିର ଯିବ ତ ଭିଡ଼, ଆଉ ଘାଟ ଆଡ଼େ ଯିବ ତ ବି ଭିଡ଼। ହେଲେ ଭାଇ କାଁ କରମି କହ? ବାଟୁ ଯେନ୍ ବାଟ କମ୍ କମ୍ ଲୋକ୍ ଦିଶବେ, ଏ ବାଟୁ ଘାଟକେ ଯିମି ଆଉ ତମକେ ମାନକେ ଭ୍ଲଗ୍ କଣ୍ଟିନ୍ୟୁ ରଖମି ଆଉ। So guys, finally, look at the view. Right guys, finally ମୁଇଁ ପହଞ୍ଚି ଗଲି ଘାଟକେ ଭାଇ। ଏତେ ସୁନ୍ଦର, ଏତେ ସୁନ୍ଦର, ଏତେ ସୁନ୍ଦର ଆର୍କିଟେକ୍ଚର ଦେଖ ଭାଇ, ଏକ ନମ୍ବର ଭାଇ। ଯାଣା ରିଲ୍ରେ ଦିଶସି ନା ଭାଇ, ଏନ୍ତା ପୁରା କା ପୁରା ସେମ୍ ସେନ୍ତା ଅଛେ। I am really happy ୟାର, ମତଲବ ବହୁତ ଭଲ୍ ଲାଗଲା। ଏବେ ଲାଗୁଛେ ବନାରସ ଆଇଛେ, ହେତେ ବେଲୁ ଖାଲି ଇନୁ ଠିଆ ହେଇଥିଲି, ଏବେ ବାହାରେ ଇନୁ ଅଛେ ବୋଲେ ମତେ ଟିକେ ଭଲ୍ ଲାଗୁଛେ। ଯୋଉ ବସ୍ମା, ଆମ ଡଙ୍ଗା ଗୁଟେରେ ବସ୍ମା, ତାପରେ ଆଗକେ ଭ୍ଲଗ୍ କଣ୍ଟିନ୍ୟୁ କର୍ମା। ଫାଇନାଲି ଗାଇସ୍, ମତେ ମିଲିଗଲା ଗୁଟେ ବୋଟ୍, ଆଉ ଏଇଥି ଆମେ ଏବେ ଗୁଟେ ଭଲ୍ କ୍ଲିପ୍ସ ମାନେ ବନାମା ଆଉ। One of my best feeling in life, guys. ବହୁତ ଭଲ୍ ଲାଗୁଛେ ଏନକେ ଆସିକିନା। Such a great moment, such a great time. Show finally ଆଜି ଆମର୍ ସବୁ ଟ୍ରିପ୍ ଖତମ୍ ହେଲା ଆଉ ଆଜି ଆମେ ପହଞ୍ଚି ଯାଇଛୁଁ ଘରକେ। ଏବେକା ମୁଇଁ ଲଞ୍ଚ କରିଛେଁ। ରାତିରେ 3:30 ବଜେ ମୁଇଁ ପହଞ୍ଚିଲି ଘରକେ। ଆଉ ଏବେକା ମୁଇଁ ଲଞ୍ଚ ସାରିକି ରେଡ଼ି ବେଡ଼ି ହେମି ଟିକେ, ବାହାରକେ ଟିକେ ବୁଲି ଯିମି, କାଏଁ ଯେ କି ମୁଇଁ ବହୁତ ଇଟା ମାନେ ଟ୍ରାଭେଲ୍ କରି କରି ଏକ୍ସଷ୍ଟେଡ୍ ହେଇଯାଇଛେଁ ପୁରା ବସ୍ରେ। ତ ବାହାରକେ ଯିମି ବୁଲି। ଆଣ୍ଡ ମୁଇଁ ଗୁଟେ ଜିନିଷଟେ ଆପଣମାନଙ୍କୁ ଏକ୍ସପ୍ରେସ୍ କରବାର୍ ଚାହୁଁଛେଁ କି thank you so much, thank you so much for being a part of Krupa Bhai Vlogs. Thank you so much କି ଆପଣମାନେ ମତେ ଏତେ ସପୋର୍ଟ କରୁଛନ୍। Thank you so much କି ଆପଣମାନେ ମୋର୍ ସବୁ ଭ୍ଲଗ୍ସକେ ଦେଖୁଛନ୍। ଯେତେ ବି ଲୋକ୍ ମୋର୍ ଭ୍ଲଗ୍ସକେ ସେୟାର କରୁଛନ୍, ଲାଇକ୍ କରୁଛନ୍, କମେଣ୍ଟ କରୁଛନ୍, I am really grateful କି ସେମାନେ ମତେ ଏତେ ସପୋର୍ଟ କରୁଛନ୍। ମୁଇଁ ଟ୍ରାଏ କରମି ଆଉ ବି ଭଲ୍ ଭଲ୍ ଭିଡ଼ିଓଜ୍ ବନାବାର୍। And I really love you and thank you, thank you so much, thank you. ମାନେ ତୁମର୍ ଭାଇ ସବୁବେଲେ ଭଲ୍ ଭଲ୍ ଭିଡ଼ିଓ ବନାବା ଆଗକେ ବି, ଆଉ ଆଗକେ ବି ଭଲ୍ ଟ୍ରାଏ କର୍ମା। ବହୁତଟେ ଜିନିଷ୍ ମୁଇଁ କରି ନାଇଁ ପାରଲି, ଭଲସେ ଭିଡ଼ିଓ ନାଇଁ ବନେଇ ପାରଲି, but I will try my level best next time. ଠିକ୍ ଅଛେ, तब तक के लिए thank you so much, love you all.